ସେୟାର କରବ। ବହୁତ ଏନ୍ଜୟ କଲୁ। ପୁରା। ଦୀପକ ଭାଇ ତ ପୁରା ହାଲତ ଖରାପ କରିଦେଇଛନ୍। ଏଟା ଛାଡ଼। କମବ୍ୟାକ୍ ତ ହେଇଗଲା ନ, ଭିଡିଓ ଖାଲି ପୋଷ୍ଟ ହବାର ବାକି ଅଛି। शेर सोया है, जागेगा थोड़ी देर में। बोलो माँ ସମଲେଶ୍ୱରୀ କି ହ୍ୟାଲୋ ଗାଇସ୍, ଜୟ ଜଗନ୍ନାଥ, ଜୟ ମା ମାଣିକେଶ୍ୱରୀ। ଆଉ ସବୁ କେନ୍ତା ଅଛ ପବ୍ଲିକ? I Hope ସବୁ ଭଲ ଅଛେ। ଆଉ ଆଜି ଥମ୍ବନେଲ୍ ଦେଖି ତ ଜାନୁଥିବ ନା, କେନେ ଆସିଛେ। ଆଉ ଆଜି ବ୍ଲଗ୍ ପୁରା ତବାହି ହେବା, ପୁରା ଖେଲ୍ ହେବା। କାଁ ଯେ ବୋଇଲେ ଆଜି ଦାଦା ବିହାଘର ଅଛେ। ଆଜି ପୁରା ଜୁର୍ କୁଟେଇ ଦେବା ନା, ଠିକ୍ ଅଛେ? ତ ଏନ୍ତା ଦେଖୁ ତ ବ୍ଲଗ୍ ନେ, ଟିକେ ନେଇ ଖାଇବାର ତା ଭୋକ୍ ଲାଗି, ଭୋକ୍। ତ ଖାଇବାଟା ତ ଟିକେ ଦେଖାମୁ, ନାସ୍ତା ଟିକେ ଖାଇ ପରେ। ଆଉ ଯେନ୍ ଭାଇ ମାନେ ନୂଆ ଦେଖୁଛ ବ୍ଲଗ୍ କେ, ତ ଚ୍ୟାନେଲ୍ କେ ଟିକେ ସବସ୍କ୍ରାଇବ୍ କର, ଲାଇକ୍ କର, କମେଣ୍ଟ କର, ବହୁତ ସାରା ସେୟାର କର, ତମର ଘର ଲୋକ ସବକର ସାଙ୍ଗେ ସେୟାର କର, ଠିକ୍ ଅଛେ? କାଏଁ ଯେ ଜଲଦି ଟିକେ 1K ହେବାର ଜରୁରୀ ଅଛେ ସମୀର ଅଫିସିଆଲ ଚ୍ୟାନେଲ୍ ନେ, ଠିକ୍ ଅଛେ? ତ ଚାଲ ଏନ୍ତା ଲାଗିଥ, ଆଗକେ କାଣା କାଣା ହେବା ସବୁ କିଛି ଦେଖି ପାରୁ, ଠିକ୍ ଅଛେ? ଚାଲ ବାଏ। ତ ଗାଇସ୍, ନାସ୍ତା ଖାଇବାର ତମକେ ଦେଖେଇ ନାଇଁ ପାରଲୁ। ଦେଖି ପାରୁଥିବ, ଏବେ ଧାନ ଆନବାକେ ଆସିଛୁ, ଆଉ ଆମର ସାଙ୍ଗେ ଆମର ଦିଦି ଅଛେ, ଆମର ଫେଭରେଟ୍ ଦିଦି, ଖୁବ୍ ହେଲ୍ପ କରିଛନ୍। କିଛିଟା ଗୋଟେ କହିଦେ। ଦିଦି ଟିକେ କାଣା ଗୋଟେ କହିବେ ପରେ। କହ ଟିକେ। ଖାଲି ଖୁଆଇଛେ, ଏଟାର ଲାଗି କହୁଛ। ଏଟା ତ ବଡ଼ କଥା କି ଖାଇବାକେ ମୁଠେ ଦେସନ୍, ଏଟା ତ ବଡ଼ ଲୋକ ସବକେ। ଭାଇ ମନକେ ତ ଦେଲି ନା। ତ ଦିଦି, କାଣା କରବେ ଚ୍ୟାନେଲ୍ ଟିକେ କହିଦିଅ। ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବେ, ଫଲୋ କରବେ ଆର୍ ଖୁବ୍ ସାରା ସେୟାର କରବେ ଆର୍ ଭଲ ପାଇବା ଦେବେ। ଦିଦି କହିଛେ ବୋଲେ ସିଓର କରବ। ତ ଗାଇସ୍, ଦେଖିପାରୁଥିବ, ଜଷ୍ଟ ଏବେ ହଲ୍ଦି ରସମ ସରିଯାଇଛେ, ଆଉ ଦାଦାର ହାଲତ ଆମର ଦୀପକ ଭାଇ କେନ୍ତା କରିଦେଇଛନ୍ ଦେଖ। ବହୁତ ବହୁତ ଏନ୍ଜୟ କଲୁ ପୁରା। ଦୀପକ ଭାଇ ତ ପୁରା ହାଲତ ଖରାପ କରିଦେଇଛନ୍। ଏଟା ଛାଡ଼, ହାଲତ ଖରାପ ନାଇଁ, ଏଟା ପୁରା ଏନ୍ଜୟ କଲୁ। ଏନ୍ଜୟ। ଆଉ ତାଙ୍କର ତମର ଦାଦାର ବିହା ପରେ? ମୋର ବଡ଼ ଭାଇ ମ୍ୟାରେଜ୍ ହେ। ହଁ। ତ ଏଟା ଲାଗି ପୁରା ଆଜି ଫୁଲ ବୋବାଲ ହେବା ନା ପୁରା। ଆର୍ ଗୁଣ୍ଡାଲ କର୍ମା ଆର୍। ଦେଖୁ ତ ଏବେ ବରାତି ବାହାରମା, ଆଉ ଆମେ ଟିକେ କଷ୍ଟ୍ୟୁମ୍ ଟିକେ ଚେଞ୍ଜ କରୁ, ଠିକ୍ ଅଛି? ପବ୍ଲିକ, ମୋର୍ ସାଙ୍ଗେ ଅଛନ୍ ଆମର ଷ୍ଟାଇଲିଶ ଦୀପକ। ଦିଲ ସେ ଆଉ କହିବାର ନାଇଁ ପଡ଼ଲା, ହିରୋ ପୁରା। ଦେଖୁଛ ତ, ଆଜି ପୁରା ଗେଟଅପ୍ ବି ପୁରା ହିରୋ ହେଇଯାଇଛୁ, ନାଇଁ କି? ତ ଗାଇସ୍, ଯେହେତୁ ଘରର ବିହା ହେ ବୋଲେ ବହୁତ ହଇରାଣ ହେବାର ପଡୁଛେ, ଆର୍ ବହୁତ ବହୁତ କିଛି ଦେଖାବାର ଚାହୁଁଥିଲୁ, ବାକି ସମୀର ଭାଇ ଜାନିଛନ୍ କେନ୍ତା ବିଜି ଥିନୁ ମୁଇଁ। ଆର୍ ଦେଖୁଛ, ମୋର୍ ମୋବାଇଲ କିଛି, ତାଙ୍କରଟା ଚାର୍ଜ ଲଗାଉଛନ୍, ତାଙ୍କରଟା କିଛି, ମୋରଟା ଚାର୍ଜ ଲଗାଉଛେ। କେତେଟା ମୋବାଇଲ ଧରି ଦେଖ, ଏଇଟା ଗୋଟେ ମୋରଟା, ଏଇଟା ଗୋଟେ ଫେର୍ ଭଡ଼ା ଆନିଛେ, ଏଇଟା ଗୋଟେ ଭଡ଼ା ଆନିଛେ, ଫେର୍ ଏଇଟା ଗୋଟେ। ତିନିଟା ମୋବାଇଲ ଧରୁଛୁ ବୋଲେ ଭାବ କେନ୍ତା କଲ୍ ଆସୁଛେ। ତାରପରେ ଭାଇ ମୋର୍ କଥା ରଖଲେ, ମ୍ୟାରେଜକେ ଆସଲେ, ବହୁତ ଖୁସ୍ ଲାଗୁଛେ। ଆଉ ଯେତ୍କି ବି ଆମର ଫ୍ୟାମିଲି ରିଲେଟିଭ୍ ଦେଖୁଛ ବୋଲେ ଭାଇକେ ଦିଲ ସେ ସବସ୍କ୍ରାଇବ୍ କର, ସମୀର ଅଫିସିଆଲ। ଆରୁ ମ୍ୟୁଜିକ୍ ଲାଇବ୍ରେରୀ ଯେନ୍ଟା ଅଛେ, ହେଟାକେ ବି ବହୁତ ସାରା ପ୍ୟାର ଦିଅ। ଆଉ ଦିଲ ସେ ଆର୍ ଗୋଟେ ଥର କଂଗ୍ରାଚୁଲେସନ୍, 50,000 subscriber. Thank you, thank you. ହେଇଛେ। ଆଉ ମସ୍ତ ପ୍ୟାର ଦିଅ। ଆଉ ବିକି ଦିଲକୁଶ ଏଣ୍ଟାୟାର ଟିମ୍ କେ ବି ବହୁତ ବହୁତ ଧନ୍ୟବାଦ, ଆମକେ ବହୁତ ଏଣ୍ଟରଟେନ୍ କଲେ। କାଣା ଆର୍ କହେମି, ଲାଇକ୍ କର, ଦିଲ ସେ ପ୍ୟାର କର, ସବସ୍କ୍ରାଇବ୍ କର। ଆଉ ଦିଲ ସେ ଏନ୍ତା ପ୍ୟାର ସପୋର୍ଟ କରୁଥ ତମର ଷ୍ଟାଇଲିଶ ଦୀପକ ଭାଇକେ, ଆମ ସଂଗ୍ରାମ ଭାଇକେ। ଆଉ ବ୍ଲଗ୍ ନେ ଜୁଡ଼ିଥ ଗାଇସ୍, ଜଷ୍ଟ ରେଡି ରୁଡା ହେଇ ସାରିଲୁନ, ଆଉ ଏନ୍ତା ପିଲାମାନେ ଅଛନ୍, ଦାଦା ସବୁ ରେଡି ହେଲନ। ଟାଇମ୍ ଟିକେ ମେଣ୍ଟେନାନ୍ସ ହେବାଟା ଇଆଡ଼େ ସିଆଡ଼େ ହେଇଗଲା ସିଡ୍ୟୁଲ୍। ଏନ୍ତା ବ୍ଲଗ୍ ନେ ଜୁଡ଼ିଥ, ଆଗକେ ଆଗକେ ଯିମା, ଦେଖାମା। ମା। କାଣା ଦେଖାମୁ, ଏଟା ତମେ ଜାନିଛ। ଜାନିଥ, ପୁରା ଘାଟ ଗୁଣ୍ଡାଲ ହେବା ଗାଇସ୍, ହେଲା? ବୋବାଲ ହେବା, ବୋବାଲ ହେବା, ବୋବାଲ। ଚାଲ। ପବ୍ଲିକ, କନିଆ ବିହା ସିଆଡ଼େ ଚାଲିଛେ, ଆଉ ଖାନା ଇଆଡ଼େ ଖାଇ ଲାଗିଛନ୍ ସବୁ, ଦେଖି ପାରୁଥିବ। ଆଉ ମୁଇଁ ବି ଖାଇଥିଲି ନା, ମୁଇଁ ଖାଇବାଟା ତମକେ ଦେଖେଇ ନାଇଁ ପାରଲି, ତ ମାଫ କରିଦେବ। ଆଉ ଖାନା ଟାଇମ୍ ଚାଲିଛେ। ତ ଗାଇସ୍, ଆଜିର ପ୍ରୋଗ୍ରାମ କେନ୍ତା ଲାଗଲା? ତ ବିକି ଦୁଲଦୁଲି ଆମର ଦାଦା ଗୁଟେ କହେବେ, କୁହ ଦାଦା, କେନ୍ତା? ହ୍ୟାଲୋ ଗାଇସ୍, ସବକେ ମୋର ଜୁହାର। ଆଜି ଆମେ ଆସିଥିଲୁ ଭବାନୀପାଟଣା। ଆଜି ପ୍ରୋଗ୍ରାମ ବହୁତ ମସ୍ତ ହେଇଛେ। ଆର୍ ତାଙ୍କୁ ତ ଭଲସେ ଜାନିଛ, ତାଙ୍କର ୟୁଟ୍ୟୁବ ଚ୍ୟାନେଲ୍ ଅଛେ, ସବୁବେଲେ ତାମାନେ ବ୍ଲଗ୍ ବନଉଛନ୍ ସବୁ ପାର୍ଟିର। ଆର୍ ଆଜି ଆମର ବନେଇଛନ୍, ତାଙ୍କର ଚ୍ୟାନେଲ୍କେ ସବସ୍କ୍ରାଇବ୍ କର, ସମୀର ଅଫିସିଆଲକେ ଫଲୋ କର, ସବସ୍କ୍ରାଇବ୍ କର, ଦନାଦନ ଲାଇକ୍ ଠୁକୁ ଦନ। ତ ଆଉ କାଣା ଗୋଟେ ତମର ଲାଗି ଗୋଟେ ସରପ୍ରାଇଜ ପବ୍ଲିକ, ତ ଦାଦା ମାନେ ଟିକେ କହେବେ। ଆମେ ବହୁତ ଜଲଦି କମବ୍ୟାକ୍ କରମୁ, ଅପଡେଟ୍ ଦେମୁ। କିଏ ନାଇଁ ଭାବ କି ବିକି ଦିଲକୁଶ ନାଇଁ ଆର୍ କିଛି କରିବେ ବୋଲିକରି। ବହୁତ ଜଲଦି ଆମେ ଆସୁଛୁ ତୁମର ପାଖେ। କମବ୍ୟାକ୍ ତ ହେଇଗଲାନ, ଭିଡିଓ ଖାଲି ପୋଷ୍ଟ ହବାର ବାକି ଅଛି। शेर सोया है, जागेगा थोड़ी देर में। बोलो माँ समलेश्वरी की। ଆଉ ଜଲଦି ସେ ନ୍ୟୁ ଭିଡିଓ ଗୋଟେ ଆସବା, ସେଟା ହଉଛେ ରାବା ରାବା, ହେଟା ବି ଜଲଦି ସେ ଆସବା, ଦେଖବାଟା ନାଇଁ ଭୁଲବ। ଆର୍ ଦେଖବା ସାଙ୍ଗେ ସବସ୍କ୍ରାଇବ୍ ବି କରବ, ଠିକ୍ ଅଛେ? ତ ଚାલો, ଆଜିର ଲାଗି ଏତ୍କି ନା, ଗୁଡ୍ ନାଇଟ୍।